ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ସମସ୍ତେ ବି ବହୁତ ଭଲ୍ ଅଛୁ। ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଦାମିନୀ ସମ୍ବଲପୁରୀ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଚାଲୁନ୍ ଫ୍ରେଣ୍ଡସ୍, ଆଜିର ଭିଡ଼ିଓଟା ଷ୍ଟାର୍ଟ କର୍ମା। ଆଉ ଆଜି ପୁରା ଗୁଟା ଦିନରେ କାଣା କାଣା ସବୁ କର୍ମୁ ଯେ ସବୁ କିଛି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କର୍ମି। ଭିଡ଼ିଓ ସ୍କିପ୍ ନା କରବେ, ପୁରା ଭିଡ଼ିଓ ଦେଖିବେ। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର ବା ସବସ୍କ୍ରାଇବ୍ ନିହାତି କରବେ। ତ ଚାଲୁନ୍ ଷ୍ଟାର୍ଟ କର୍ମା। ରାତିର୍ 4 ବଜେନୁ ଏଟା ଦେବୁ ହୁଲେ ଯିବାର୍ ଲାଗି ବାହାରିଲୁନ। ଏଟା ଯାଉଛୁଁ। ଆଗାଡ଼େ ଆହୁରି ବହୁତ ଲୋକ୍ ଯାଉଛନ୍, ଦିଶବାର୍ ନାଇଁ ନା, ଅନ୍ଧାର ଅନ୍ଧାର ହେଇଛେ। ଥଣ୍ଡା ଲାଗୁଛେ କି ନାଇଁ? ଭିଡ଼ିଓ ଦେମି ଦେମି ବୋଲିକିନା ଭିଡ଼ିଓ ମୁଇଁ ଦେଇ ନା ପାରବା। ଏଡିଟିଂ କରବାର୍ ଲାଗି ଇହାନି ଟିକେ ମାନେ ହେନ୍ତା ଜାଗା ନା ମିଲବା। କାଣା ହଉଛେ କି ଆମର ଇନ ଯାତ୍ରା ହଉଛେ କି ନାଇଁ, ତ ସେଥିର୍ଲାଗି ବୋଲିକିନା ମାନେ ସବୁବେଲେ ମାଇକ୍ ବାଜୁଛେ ବେଲେ ଭିଡ଼ିଓ ଏଡିଟିଂ ବି କରି ନାଇଁ ହେବାର୍। ଆଉ ମୋର୍ ଭିଡ଼ିଓ ଲେଟ୍ ହେଇଯାଉଛେ। ତ ଇଟା ଦେଖୁନ୍, ଯେନ୍ ଦିନ ମାନେ ସଲତା ଓହ୍ଲେଇ ଯାଇଥିଲୁ, ହେ ଦିନର୍ ଭିଡ଼ିଓ ମାନେ ବି ମୋର୍ ନ ଅଛେ, ବାକି ମୁଇଁ ନୁହେଁ ଦେଇପାରେ। ତ ଇଟା ଦେଖୁନ୍, ମୋର୍ ମା ଘରେ ଇଟା ବନେଇ ନେଲି। ସେ ଯେନ୍ ବାଲିଟା ନା ବନାସନ୍ ମହାପ୍ରଭୁ, ଯେନ୍ ସାତଟା କି ପାଞ୍ଚଟା ବନାସନ୍, ତ ଇଟା ପାଞ୍ଚଟା ବନେଇଛନ୍। ଆଉ ଆମେ ଘରୁ ଏକ୍ଚୁଆଲି ଗାଧି କରି ଯାଇଥିଲୁ କିନି, ସେନ ଏକ୍ଚୁଆଲି ଅନ୍ଧାର ହେଇଥିସି ବି, ଆର୍ ଆମେ 4:30ନୁ ଯାଇଥିଲୁ ବେଲେ ହେତ୍କି ଭିଡ଼େ ଗାଧବାଟା ଗୁଟେ ମୁସ୍କିଲ୍ ହେସି। ତ ସେଥିର୍ଲାଗି ବୋଲିକିନା ଘରୁ ଗାଧିକିନା ମୁଇଁ ଆର୍ ଆମର୍ ସାନ୍‌ଟା ଯାଇଥିଲୁ। ତ ଏଇଟା ଆମର୍ ସାନ୍‌ଟା ପୂଜା କରୁଛେ, ମୁଇଁ ଲାଇଟ୍ ଦେଖୁଛେ, ଆଉ ମୋର୍ ମା ଘରେ ସିଆଡ଼େ ଗାଧି ଯାଇଛନ୍। ଆର୍ ବ୍ରିଜ୍ ହେଲା ପରେ ନା ଇହାନି ନା ବହୁତ ଲୋକ୍ ଆଉସଛନ୍ ସେନ୍‌କେ ମାନେ ପୂଜା କରି, ନାଇଁ ହେଲେ ଆଗ ହେତ୍କି ନା ଆସୁଥାଇ। ଇହାନି ବ୍ରିଜ୍ ହେଲା ପରେ ନା ତିନିଟା ଚାରିଟା ପୁରା ଗାଁର ଲୋକ୍ ମାନେ ଆଉସଛନ୍, ମାନେ ତିନିଟା ଚାରିଟା ଗାଁ ଲୋକ୍ ମାନେ ପୂଜା କରବାର୍ ଲାଗି ଆଉଛନ୍। ତ ବହୁତ ବହୁତ ଭିଡ଼ ହଉଛନ୍। ତ ଏଇଟା ଦେଖୁନ୍, ଧାନ୍ ସେନ ଦେଲା, ତାପରେ ଚାଉଲ୍ ଯେନ୍ ଯେନ୍‌ଟା ବି ଦେସନ୍, ମୁଗ୍ ମୁଗା ଦେଇକିନା ଇଏ କରସନ୍। ତ ଏଇଟା ତାପରେ ପହେଲା ପୂଜା କରିଦଉଛେ, ତାପରେ ଏଇଟା ଦେଖୁନ୍ ମୁଇଁ ପୂଜା କଲି। ଆଉ ଇନ ମାନେ ଯେନ୍ ଯେନ୍‌ଟା ବି ଥିଲା ଆମର୍ ପାସେ ସବୁକେ ଟିକେ ଟିକେ ସବୁନ ଦେଇନେଲି ଆଉ ପୂଜା କଲି। ତାପରେ ଏଇଟା ଡଙ୍ଗା ଭସାମି, ଆଉ ଡଙ୍ଗାରେ ଏଇଟା ଦେଖୁନ୍ ଗୁଆ ରଖିଛେଁ ଆଉ ମାନେ ପାନ୍ ପତର୍। ଆଉ ତାପରେ ଏଇଟା ଦେଖୁନ୍ ଓହ୍ଲେଇ ଯାଉଛେ, ଆଉ ବହୁତ ଅନ୍ଧାର ଥିସି ନା, ସେଥିର୍ଲାଗି ବୋଲିକିନା ନା ଭିଡ଼ିଓ ବନେଇ ନା ହୁଏ। ଆଉ ସକାଲୁ ସକାଲୁ ଯାଇଥିଲେ ନା, ମୁଇଁ ଭାବୁଥିଲି ଏକ୍ଚୁଆଲି ଦୁଇ ତିନିଟା ସର୍ଟ ଭିଡ଼ିଓ ବନାମି ବୋଲିକିନା, ବାକି ହେତ୍କି ଅନ୍ଧାରେ ହେତେ ଭିଡ଼ କେନ୍ତେ କିନା ବନାବ? ତ ବନେଇ ନା ପାରଲି ମୁଇଁ। ଆଉ ଏଇଟା ଦେଖୁନ୍, ଆଉ କାଣା ହଉଥିଲା କି ଇଆଡ଼ୁ ଦି ବହୁଲା ବି ଆଉ ସେ ଆଗାଡ଼େ ଗାଧଉଥିଲେ କିନି, ତ ସେଥିର୍ଲାଗି ବି ଭଲ୍‌ସେ ଇଏ ନା ହଉଥାଇ। ତାର୍‌ପରେ ଆସ୍ଲା ପରେ ଏଇଟା ଦେଖୁନ୍ ଟିକେ ପୁରୀ ଛାନୁଛୁଁ, ଆଉ ଆମେ ଏଇଟା ବାରିଆଡ଼େ ଚୁଏଲ୍‌ଟା ଇଏ କରିଛୁଁ ଇଟା ଦେଇକିନା, କାଁ ହେଲେ କି ରନ୍ଧା ଘରେ କୁକୁର୍ ଜନମ୍ କରିଛେ କିନି ଛୁଆମାନେ, ତ ଛୋଟ୍ ଛୋଟ୍ ଅଛନ୍ ବେଲେ ଖେଦି ବି ତ ତାହାକୁ ଇହାନି ନା ହୁଏ, ତାକର୍ ଆଁଖ୍ ନୁହେଁ ଦିଶେ, ତ ସେଥିର୍ଲାଗି ବୋଲିକିନା ଆମେ ବାହାରେ ରନ୍ଧାବଢ଼ା କରୁଛୁଁ। ଆଉ ଫେର୍ କେନ୍ତା କର୍ମୁ ମଗ୍‌ଶିର୍ ମାସେ ଯେ କିଏ ଜାନିଛେ, ଆଉ ସେମାନକୁ ଖେଦି ବି ତ ଇହାନି ନା ପାରୁଁ, ଯେହେତୁ ସେ ହେନ ଜନମ୍ କରିନେଇଛେ ଛୋଟ୍ ଛୋଟ୍ କୁକୁର୍ ଛୁଆ, ତ ସେଥିର୍ଲାଗି ବୋଲିକିନା। ତ ଏଇଟା ଦେଖୁନ୍ ପୁରୀ ବନଉଥୁସୁଁ, ଆଉ ତାପନେ ବେଲୁଥୁସି, ମୁଇଁ ଛାନୁଥୁସି, ଆଉ ଏନ୍ତା କରିକିନା ବାହାରେ ହିଁ ଇହାନି ରାନ୍ଧବାର୍‌କେ ପଡୁଛେ ଇଟା ପାରିକିନା। ଆଉ ସିଆଡ଼େ ଗୁଟେ ଚୁଏଲ୍ ପକେଇଛେ ବଲ ତ କଞ୍ଚାଟା, ବାକି ନୁହେଁ ଟିକେ ଶୁଖେଇକିନି, ତ ନାଇଁ ଶୁଖିଲେ ବି ତ ମାନେ ରାନ୍ଧି ନା ହୁଏ, ସେଥିର୍ଲାଗି ବୋଲିକିନା ଏନ୍ତା ଇଟା ଦେଇ ନେଇଛୁଁ ଆଉ ରାନ୍ଧୁଛୁଁ। ଆଉ କାଁ କରବ କହ, ମାନେ, ଇଥର ଭାବୁଥିଲୁ କି ପୁରା ଭଲ୍‌ସେ ଲିପା ଲୁପି କରମୁ ବୋଲିକିନା ମାଏଟ୍ ମୁଟି ବି ସବୁ ଆନିକିନା ଗଦେଇଛୁଁ, ବାକି ଏନ୍ତା ସେ ଆସିକିନା ହେନ ହିଁ ଇଏ କରିଛେ, ତ ସେଥିର୍ଲାଗି ବୋଲିକିନା ତାକେ ଅଲଗେଇ ବି ନା ପାରବା, କିଛି ଇଏ ନାଇଁ। ତ ମୋର୍ ମା ବଏଲା ଥାଉ, ଆଏଁ କି ଦିଶଲେ ନେବାନୁ, ଆଉ କାଁ କର୍ମା, ଖେଦି ବି ତ ନା ପାରୁଁ ବଏଲା ବେଲେ ଥାଉ ବଏଲୁ ଆମେ, ଆର୍ ଖେଦି ବି କେନ୍ତା ହେବା କହୁନ୍ ତ, ସେଥିର୍ଲାଗି ବୋଲିକିନା। ତ ଏନ ଫଟାଫଟ ମାନେ ସେ ଜଲ୍ଦି ଜଲ୍ଦି ବେଲ୍‌ରେ ମୁଇଁ ଜଲ୍ଦି ଜଲ୍ଦି ଛାନ୍‌ମି ବୋଲିକିନା ତାହାକେ ହରବରଉଥୁସି ଇନ, କାଁ ହେଲେ କି ଆଉ ସିଆଡ଼ୁ ନା ମାନେ ଚାରି ଚୁଏଲ୍ ହେଲେ ଗୁଟେ ଇଏ ନା ହୁଏ, ବାକି ଇନ ବାହାରେ ରାନ୍ଧୁଛୁ କିନି, ବେଲେ ହାବା ଟିକେ ଆଏଲା ବେଲକେ ସବୁ ମାନେ ଇଏ ହେଇଯାଉଛେ, କୁହୁଲୁଛେ, ଆଉ ସବୁ କୁହୁଲା ମୁହଁକେ ଇଏ ହଉଛେ, ତ ସିଆଡ଼ୁ ଭଲ୍‌ସେ ଇଏ ନାଇଁ ହେବାର୍। ଆଉ ଇଆଡ଼େ ବସିକିନା ଛାନ୍‌ବ ବେଲେ କାଣା ହଉଛେ, ନିଆଁ ଫେର୍ ଇଏ ହଉଛେ, ତ ଏନ୍ତା କିଛି ଅସୁବିଧା ହଉଛେ। ତ ଚାଲୁନ୍ ମୁଇଁ ଆପଣଙ୍କୁ ଦେଖାମି ରନ୍ଧା ଘରେ କେନ ଇଏ କରିଛେ ଯେ। ତ ଇଆଡ଼େ ଦେଖୁନ୍, ଏଟା ଗୁଟେ ଚୁଏଲ୍ ପକଉଥିଲା, ମାଏଟ୍ ମାନେ ଦେଖୁନ୍ ଗଦେଇଛୁଁ ବି। ଆଉ ଦେଖୁନ୍ ଇନ ଏଇଟା ମାନେ କୁକୁର୍ ଛୁଆ ଜନମ୍ କରିଛେ। ତ ଏଡ଼କି ଛୋଟ୍ ଛୋଟ୍ ଛୁଆକେ ମାନେ କେନ୍‌କେ ହେଲେ ଅଲଗାବେ ଆଉ କାଁ କରବେ, ତ ସେଥିର୍ଲାଗି ବୋଲିକିନା। ନାହେଲେ ଏଇଥର ସବୁ କାଠ୍ ଝାଣ୍ଟି ଅଲଗେଇ ନେଇଥିଲୁ ଭଟାକେ, ଆଉ ପୁରା ଭଲ୍‌ସେ ଲିପିକିନା ଇଏ କର୍ମା ବୋଲିକିନା ଭାବୁଥିଲୁ। ବାକି କାଁ କରବ କହ, ମାନେ କୁକୁର୍ ମାନଙ୍କର୍ ଲାଗି ବୋଲି କିଛି କରି ନାଇଁ ହେଲା। ତ କେତେ କ୍ୟୁଟ୍ କ୍ୟୁଟ୍ ଛୁଆମାନେ ଦେଖୁନ୍ ହେଇଛନ୍, ପୁରା ଧୋବ୍ ଧୋବ୍ ପୁରା ମସ୍ତ ଦିଶଛନ୍, ବହୁତ ସୁନ୍ଦର ଦିଶଛନ୍। ଆଉ ଇହାନି ଥଣ୍ଡା ବି ବହୁତ୍ ଲାଗୁଛେ କିନି, ତ ସେମାନଙ୍କୁ ହେଥିଲାଗି ବିଲ କିଛି ଇଏ ନା କଲୁ। ତାର୍ ପରେ ଇଟା ଦେଖୁନ୍, ପୁରୀ ପୁରା ଛାନି ନେଲି ଆଉ ରଖି ରୁଖା ନେଲୁ। ଆଉ ଇଟା ଉପରକେ ଟିକେ ଖରା ତାପି ଆଇଛୁଁ, କାଁ ହେଲେ କି ମାନେ ବହୁତ୍ ଥଣ୍ଡା ଲାଗୁଛେ। ଆଉ ଆପଣମାନଙ୍କର ଆଡ଼େ କେନ୍ତା ଥଣ୍ଡା ଲାଗୁଛେ ଯେ କମେଣ୍ଟରେ ବତାବେ। ଆମର୍ ଇନ ତ ବହୁତ୍ ବହୁତ୍ ଥଣ୍ଡା ଲାଗୁଛେ। ଆଉ ଇନ କାଣା ଗୁଟେ କହୁଥିସି, ମୋର୍ ବାଲ୍ ସବୁ ପାଚିଗଲାନ, ବାଲ୍ ଲଗାମି ବୋଲି ଇଟା କାଣା ଗୁଟେ କହୁଥିସି। ଆର୍ ଆମେ ଉପରକେ ଆଏସୁଁ ମାନେ ଆମର୍ ସେ ବିଲେଇ ବି ଆଏବା। ଦାମକେ ସେଟା ଟିକେ ମାଗିନେ ତ ମଶ୍ଚରାଇଜର ଟିକେ ଦେ, ଲଗାମି। ମଶ୍ଚରାଇଜର ଲଗାଉଛେ, ବଡ଼େ ମଶ୍ଚରାଇଜର। ତ ଏଟା ତାପନେ ବିଲେଇର୍ ସାଙ୍ଗେ ଏଟା ଖେଲୁଥିସନ୍। ଆଉ ଆମେ ଯେନ୍କେ ଯାଏସୁଁ ନା, ଇ ବିଲ ସେନ୍କେ ହିଁ ଯାଏସି। ଆଉ ତାର୍ ମା ଇଆଡ଼େ ଡାକି ନେସି ଯେ ତାର୍ ମା ନିକେ ଏଟା ପଲେଇ ଯାଏସି। ମାନେ ଇ ହିଁ ଆମର୍ ଆଶା ହିଁ ତାକେ ଛୋଟ୍ ବେଲୁ ରଖିଛେ କିନି ବେଲେ ସେ ଯାହା ବଲବା ସେ ସେନ୍ତା ହିଁ କରସି। ଖରା ଟିକେ ଟିକେ ପାଉଛେ, ଭଲ୍ ଲାଗୁଛେ କିନି? ତାପରେ ଯୁଡ଼େ ଟିଚ୍ ପଡ଼ି ଜାନବୁ କହିଛି ଫିଲ୍ମ। ଗାଧିକିନା ସବୁ କପଡ଼ା ଧୁତି ହେନ୍ତା ନ ହିଁ ପକେଇ ଦେଇଥିଲି। ତ ଏଟା ତାର୍ ପରେ ମୁଇଁ ସବୁ କପଡ଼ା ଧୁତିକେ ଏଟା ନେଇକିନା ଖରା ଯେତେବେଲେ ମନେ ଟିକେ କଲା, ତ ଏଟା ନେଇକିନା ସବୁ ଶୁଖଉଛେଁ। ଆଉ ଏଟା ଆମର୍ ସାନ୍ଟା ଭିଡିଓ ବନଉଥିସି, ତ କାଣା ଗୁଟେ ମତେ କହୁଥିସି, ମୋର୍ ଆକ୍ଚୁଆଲି ମନେ ନା ପଡ଼ବାର୍ ନ। ହଁ, ଟିନ୍ ସାଇଡ୍ ଆଡ଼େ ନା ଦେ ରେ, ଟିନ୍ ଗୁଡ଼େ ମାରି ନେଇଯିବା, ହାଡ଼କେ ନା ଯା ବୋଲି କହୁଥିସି। ତ ମୁଇଁ ବୋଇଲି କିଛି ନାଇଁ ହୁଏ, ଦେ ହାଡ଼େ ଶୁଖେଇନମା, ଜାଗା କାଇଛେ ବୋଲିକିନା ଏଟା ଦାଏ କହୁଥିସି। ଆଉ ସବୁ କପଡ଼ା ଧୁତିକେ ହାନି ଶୁଖେଇନୁ ବେଲେ ଠିକ୍ 12 ବଜେ ତକ୍ ଶୁଖି ଯାଇଥିସି, ତ ସବୁ ନେଇକି ଯିବ ଆରାମସେ। ରନ୍ଧା ଘରେ କୁକୁର୍ ଛୁଆ ଜନମ୍ କରିଛେ ବୋଲିକିନା ଆମକୁ ବାହାରେ ରାନ୍ଧବାର୍କେ ପଡୁଛେ। ଇଟା ପାରିକିନା ଇଟା ରାନ୍ଧୁଛେ। ସିଆଡ଼େ ଗୁଆସେମି କଟା ହେଇଛେ, ଇନ ଭାତ୍ ହେଇଗଲାନ। ଇଟା କାଏଲ୍ ହନୁ ଆସିଥିଲେ ବେଲେ ମୁନଗା ଡାଇ ଭାଙ୍ଗି ନେଇଥିଲେ ବେଲେ ଇଟା ମୁନଗା ଶାଗ୍ ଇଏ କରବା, ରାନ୍ଧବା। ଆଉ ଇନ ମୁଇଁ ବାଇଗନ୍ଟେ ପୁଡ଼େଇଛେଁ ଏଟା ଚୁଲ୍ହି। ତାର୍ ପରେ ଇନୁ ମୋର୍ ପଲେଇ ଆସିଛେ ଗୋଟେ ପାର୍ସଲ୍ ଗୋଟେ, ଯେନ୍ଟା କି ମୁଇଁ ଅର୍ଡ଼ର୍ କରିଥିଲି। ଆଉ କାଣା ଅର୍ଡ଼ର୍ କରିଥିଲି ଯେ ଆପଣମାନଙ୍କୁ ମୁଇଁ ଦେଖାମି। ଆଉ ଇନୁ ମୁଇଁ ଅର୍ଡ଼ର୍ କରିଥିଲି ଏଲୋଭେରା ଜେଲ୍ ଦୁଇଟା, ମାନେ ଏଲୋଭେରାର। କାଁ ହେଲେ କି ଥଣ୍ଡା ମାସେ ଯଦି ଏଲୋଭେରା ଲଗାବେ ଯଦି କିନି ମାନେ ମୁହେଁ ହାତେ ଗୁଡ଼େ, ତ ମାନେ ପୁରା ସଫ୍ଟ ହେସି, ଯେନ୍ ଫାଟସି ନା ଫାଟେ। ତ ସେଥିର୍ଲାଗି ବୋଲିକିନା ଦୁଇଟା ମଗେଇଛେଁ ଦେଖୁନ୍, ଆଉ ବହୁତ ବଢ଼ିଆ ଆସିଥିସି ବି। ଆଉ ଇ ଦୁଇଟାକେ ମତେ ପଡ଼ିଗଲା 100 ଟଙ୍କା। ହଁ, 100 ଟଙ୍କା ବୋଧେ ପଡ଼ିଛେ, 50 50, 100 ଟଙ୍କା ପଡ଼ିଛେ। ତ ବହୁତ କମ୍ ଦାମରେ ଭଲ୍ ଆସିଛେ, ତ ସେଥିର୍ଲାଗି ବୋଲିକିନା ମୁଇଁ ଇଟା ସବୁଥର ମଗାସି। ବାକି ଆର୍ ଥର କାଣା ହେଇଥିଲା, ବଡ଼ଟା ମଗେଇଥିଲୁ ଯେ ଟିକେ ବେଶୀ ଦାମ୍ ନେଇଥିଲା। ଏଇଥର ବାକି ଛୋଟ୍ ଛୋଟ୍ଟା ଯେ ଭଲ୍ ଆସିଛେ, ଆଉ ପୁରା ମାନେ ମସ୍ତ ବାସୁଥିସି ବି। ତ ଏଇଟା ଦେଖୁନ୍, ଯେନ୍ ଜଗେଇଥିଲି ମୁଇଁ, ଯେନ୍ ଧନିଆ, ଯେନ୍ ମାନେ ଏଇଟା କାଁ ବୋଲସନ୍ ଯେ ମାଖନ୍, ଜହ୍ନି, ତ ଏଇଟା ସବୁ ହେଇଛେ। ଆଉ ଏଇଟା ଦେଖୁନ୍, ଯେନ୍ ଧନିଆ ଜଗେଇଥିଲି, ଏଡ଼କି ଏଡ଼କି ହେଇଛେ। ଆମର୍ ବାରିଆଡ଼େ କାଣା ହଉଛେ, ଖରା ନା ପାଇବାର୍ କିନି, ତ ସେଥିର୍ଲାଗି ନାଇଁ ହେବାର୍। ଇନ ଭେଣ୍ଡି ଗଛ୍ ବି ଜଗେଇଛେଁ ଯେ ପୁରା ଛୋଟ୍ ଛୋଟ୍ ହେଇଛେ, ପୁରା ଛୋଟ୍ ଛୋଟ୍, ଏଡ଼କି ଛୋଟ୍ ଛୋଟ୍ ହେଇଛେ। ଆଉ ସେଡ଼କି ଛୋଟ୍ ଛୋଟ୍ ନ ହିଁ ଆଉ ଉପରକେ ନା ବଢ଼ଲା, ସେ ନ ହିଁ ଫୁଲ୍ ଫୁଟିକିନା ଇଏ ହେଇଛେ। ଆଉ ଏଇଟା ସବୁ ଏଇଟା ଗଦେଇଛୁଁ, କାନ୍ଥି ଦେବାର୍ ଅଛେ ବାରିଆଡ଼େ, ତ ସେଥିର୍ଲାଗି ଗୁଟେ ସାଇଡ୍ ଇଟା ଦେଲୁଁ, ଆଉ ଗୁଟେ ସାଇଡ୍ ମେଲା ଅଛେ, ତ ସେଥିର୍ଲାଗି। ତ ଏଇଟା ଦେଖୁନ୍, କ୍ୟାରେଟ୍ ନ ବି ଜଗା ହେଇଛେ, ଏନ ଟିକେ ଖରା ପାଉଛେ। ଏତେ ପୁରା ମାନେ କିନି ଏତେ ଅହଙ୍କାରିଆନ୍ ଟେ ଯେ କିନି, ଇ ଜାଗା ନ ଆସିକିନା ରିଲ୍ସ ବନଉଥିଲି ବେଲେ ଇ ଜାଗା ନ ଅମୁନମଡ଼ା ତୁଲି ଇଟା ବାହାରିଛେ, ଅମୁନମଡ଼ା ତୁଲି। ପୁରା ଅହଙ୍କାରିଆନ୍, ଛୁଛା ଅହଙ୍କାରିଆନ୍। ଟିଙ୍ଗି ଟିଙ୍ଗି କହି ମାରେ। ଅହଙ୍କାରିଆନ୍। ତୁଇ ବନାଲା ବେଲେ ଏନ୍ତା କରିବି, ଟେଙ୍ଗେ ଟେଙ୍ଗେ। ମୁଇଁ ବନାଲା ବେଲେ କି ସଭେ ଶୁଇ ପଡଲେ ମୁଇଁ ବନାସି ଭିଡିଓ। ତ ଦିପହର ସାରା ବନଉଥିବୁ ନା ବା? ଏ ଓଏ, କରୁଛି। ମୋର୍ ମାଟା ଭଲ୍ ଦିଶୁଛେ, ମୋର୍ ମାଟା ଭଲ୍ ଦିଶୁଛେ। କାର ଶାଢ଼ୀ ଭଲ୍ ଦିଶୁଛେ, ମୋର୍ ମାଟା କି? ଆମେ ରିଲ୍ସ ବନାବାର ଲାଗି ବାହାରିଥିଲି, ଲେକିନ୍ ଏଇଟା ନୂଆ ଶାଢ଼ୀ ବୋଲି ଭାବୁଛ କା? ନୂଆ ଶାଢ଼ୀ ନୁହେଁ, ସେଟା ଫଟା। କାଇଁ ଗଲା ଲୋକ? ନୁହେଁ, ସେ ଫଟା, ଏଇଟା କାବରି ଆମର। ଦେଖ, ଫଟା ଶାଢ଼ୀ, ଫଟା ଶାଢ଼ୀ। ଫଟା। ଆମର ଘରର ମୁଇଁ ସୁନ୍ଦରୀ ଇଚୁଆ। कैमरामैन, फोकस करो। मेरी दीदी का पति आ रहा है। ମରି ଯାଇଥିଲି ରେ ବୁଆ। ଯାଇ ଚାହିଁ ରଖିଛ କାଗ ମ୍ୟାଟ୍। ମରି ଯାଇ ଲାଇନ୍ ଛାଡ଼ି ଦେଇଥିତୁ। ହଁ ବୋଲଛି। କେନ ଆଲୁ ମା ଖୁସଲା ସା? ମୁଇଁ ଟିକେ ରିଲ୍ସ ବନେଇନେଲି, ତାର୍ ପରେ ଆମର୍ ସାନ୍ଟା ତ ବନେଇ ନା ଦେଲା। ତାର୍ ପରେ ଏଇଟା ଦେଖୁନ୍, ମୋର୍ ମା ଶାଗ୍ ଆନିଛେ, ଯେନ୍ଟା କି ମାନେ କୁସଲା ଶାଗ୍। ତ ଏଇଟା ରାନ୍ଧମୁ, ଆଉ ସେ ଅମୁନମଡ଼ା ଦୁଇଟା ଏଇଟା ତୁଲିକିନା ଆନିଛେ। ଆଉ ପ୍ରାୟ ଦିନ୍ ନା ମାନେ ଶାଗ୍ ଆମର୍ ଡେଲି ହେସି, କାଁ ହେଲେ କି ଶାଗ୍ର ବିନା ହିଁ ମାନେ ଖାନ୍ ହିଁ ନାଇଁ, ଯେତେବେଲେ ଦେଖବ ଶାଗ୍ ରନ୍ଧା ହିଁ ହେବା। ତ ସେଥିର୍ଲାଗି ବୋଲିକିନା ଏଇଟା ଦେଖୁନ୍, ଚୁଏଲ୍ ବନେଇଛେ, ଛୋଟ୍ ଚୁଏଲ୍ ଗୁଟେ, ସିଆଡ଼େ ମ୍ୟାଟ୍ରେ ଛୋଟ୍ ଚୁଏଲ୍ ଗୁଟେ ବନେଇଛେ, ଆର୍ ବଡ଼୍ ଚୁଏଲ୍। ଆର୍ ଇଆଡ଼େ ଇଟା ଦେଖୁନ୍, ବଡ଼୍ ଚୁଏଲ୍ ଗୁଟେ ବନେଇଛେ। ଆକ୍ଚୁଆଲି ଇନ ମାନେ ହେ ତ ଇଟାରେ କାଣା ହଉଛେ, ଜହ କୁହୁଲୁଛେ କିନି, ମାନେ ହାବା ହେଲେ ଲିଭି ଯାଉଛେ ଜୁଏ, ତ ସେଥିର୍ଲାଗି ବୋଲିକିନା ଆଉ ମୋର୍ ମା ଏନ ଏଟା ଶାଗ୍ ବାଛୁଛେ, ଆଉ ଆମର୍ ସାନ୍ଟା ଏଟା ଅମୃତମଡ଼ା ତୁଲି ଆନିକିନା ପାନି ଦେଇ ନେଇଛେ। ତାର୍ ପରେ ଆମେ ଏଟା ସନ୍ଧ୍ୟା ଟାଇମ୍ରେ ଏଟା ଟିକେ ଦେଖି ଗଲୁଁ, ଯେନ୍ଟା କି ଆମର୍ ଇନ ମାନେ କୁଷ୍ଠ ଗୁରୁ ଆନିଥିଲେ, ତ ସେଟା ଟିକେ ଦେଖି ଗଲୁଁ। ଯାତ୍ରା ଇହାନି ହଉଛେ କିନି, ମାନେ ଇହାନି ବି ଯେତେବେଲେ ଏଡିଟିଂ କରିଛେ ସଇଲାନ କହୁନ୍ ତ, ବାକି ଏଟା ହଉଥିଲା, ତ ସେଥିର୍ଲାଗି ବୋଲିକିନା। ତ ଚାଲୁନ୍, ଆପଣଙ୍କୁ ବି ମୁଇଁ ଦେଖାମି କେନ୍ତା ହିସାବେ ଆମର୍ ଇନ ମାନେ ଛୋଟେ ଛୁଆ ଗୁଟେ ନାଚି ଆଇଛେ ଆମର୍ ଇନକେ, ତ କେନ୍ତା ହିସାବେ କାଣା ସବୁ ଇଏ କରୁଛେ ଯେ ମୁଇଁ ଆପଣଙ୍କୁ ଚାଲୁନ୍ ପାଖୁ ପୁରା ଦେଖେଇନେମି। ଆଉ ଏତ୍କି ଦୂରୁନୁ ତ ନାଇଁ ଦିସ୍ବାର୍। ଆଉ ଏଟା ଆକ୍ଚୁଆଲି ଆମର୍ ଗାଁର ମନ୍ଦିର୍ ଯେନ୍ଟା ନାଇଁ କେଁ, ମନ୍ଦିର୍। ତ ସେଟା ଦେଖି ଯାଇଥିସୁଁ, ଆଉ ଥଣ୍ଡା ଟିକେ ବେଶୀ ଲାଗ୍ସି, ତ ସ୍ୱେଟର୍ ଫିଟର୍ ଜ୍ୟାକେଟ୍ କିଛି ନା ନେଇଥାଇ, ତ ସେଥିର୍ଲାଗି ବୋଲିକିନା ମୁଇଁ କହେସି କି ଯାଉଁ ଘରକେ ଯିମା ରେ, ଆଉ ନା ଦେଖୁଁ ବୋଲିକିନା। ବାକି ଇମାନେ ବସନ୍ ଆଉ ଟିକେ ଦେଖମା, ଆଉ ଟିକେ ଦେଖମା ବୋଲିକିନା ସେନ ବସିଥିସନ୍ ନା। ଆଉ ଇ ଛୁଆ ଦେଖୁନ୍ କେତେ ବଢ଼ିଆ ନାଚୁଛେ ଯେ, ବହୁତ ବଢ଼ିଆ ନାଚୁଛେ। ଆଉ ପୁରା ମାନେ ଯେନ୍ତା ବଡ଼୍ ମାନେ ଯେନ୍ତା କରୁଛନ୍, ସେ ବି ସେନ୍ତା ନ ହିଁ କରୁଛେ। ତ ତାର୍ଟା ଦେଖବାର୍ ଲାଗି ବୋଲିକିନା ଟିକେ 5 ମିନିଟ୍ ବାଗିର୍ ଆହୁରି ଅଟକି ଗଲୁ ଆମେ, ଆଉ ସେନ ଦେଖଲୁ। ତ ମୁଇଁ ଆଜି ଆପଣମାନଙ୍କର ସାଙ୍ଗେ କିଛି ଗୁଟେ ସେୟାର୍ କରବାର୍ ଲାଗି ଚାହୁଁଛେଁ, ଯେନ୍ଟା କି ମାନେ ଆଗ୍କେ ଆପଣମାନେ ଦେଖବେ। ତ ଇଟା ଭାବୁଥିବେ ଆପଣମାନେ କାଣା କରୁଛେ ବୋଲିକିନା। ଆକ୍ଚୁଆଲି ଇଟା ବେସନ୍ ଗୁଲିଛେ। ଆଉ ଚାଲୁନ୍, ମୁଇଁ ଆଜି ଆପଣମାନଙ୍କୁ ଦେଖେଇନେମି ଘରେ କେତେ ଇଜିଲି ଆପଣମାନେ ମିନ୍କି ବନେଇ ପାରବେ ନିଜେ ଖାଇବାର୍ ଲାଗି। ତ ଇଟା ଦେଖୁନ୍, ପାନିରେ ବେସନ୍କେ ଗୁଲିଦେଲା ଆଉ ଟିକେ ଟାନ୍ ହିସାବେ ଗୁଲିଛେ। ଆଉ ତାର୍ପରେ ଇଟା ଭାତ୍ ଆମର୍ ବସିଛେ, ଭାତ୍ ହେଇ ସାରିଲା ପରେ ମାନେ ସେଟା କର୍ମୁ। ତ ଭାତ୍ ହେବାର୍ ତକ୍ ଇଆଡ଼େ ସେଟାକେ ମାନେ ଗୁଲି ଗୁଲା କିନା ଭଲସେ ଇଏ କରିନେଲା। ତାର୍ପରେ ଇଟା ଦେଖୁନ୍, ଯେନ୍ଟା କି ଅନଲାଇନ୍ନୁ ମେସିନ୍ଟା ମଗେଇଥିଲୁ ଆକ୍ଚୁଆଲି ଆମେ, ଆଉ ମେସିନ୍ଟା ମତେ ପଡ଼ିଥିଲା 600 ଟଙ୍କା, ମାନେ 599 ପଡ଼ିଥିଲା, ତ 600 ଟଙ୍କା ପଡ଼ିଥିଲା। ତ ଇଆଡ଼େ ଦେଖୁନ୍, ତେଲ୍ ବସେଇ ନେଲିନ ମୁଇଁ, ଆଉ ମୁଇଁ ସିଆଡ଼େ ବସିକିନା ଛାନୁଛେଁ, ଆଉ ଏଇଟା ତାପନେ ମାନେ ଇଏ କରବା। ତ ଦେଖୁନ୍, କେତେ ଇଜିଲି ହେଇଯାଉଛେ ଇନ, ଆଉ କେନ୍ତା ବଢ଼ିଆ ହିସାବେ ମାନେ ଇଏ ହଉଛେ ଯେ ଆପଣମାନେ ଦେଖିପାରୁଥିବେ। ତ ଆପଣମାନଙ୍କୁ ପୁରା ମାନେ ଛାନିକିନା ପୁରା ଭଲସେ ମୁଇଁ ଦେଖାମି। ତ ତାକେ ଟିକେ ଭଲସେ ହେବାର୍ ଲାଗି ଦେବେ। ତାପରେ ଦେଖୁନ୍ କେନ୍ତା ମସ୍ତ ହେଇଛେ ଯେ। ଆଉ ଗୁଟେ ଘନା ଏଇଟା ମୁଇଁ ପକେଇଛେଁ। ତ ଏନ୍ତା ହିଁ ଆପଣମାନେ ବି ଘରେ ବନେଇକିନା ଖାଇପାରବେ, ଆଉ ବହୁତ ବଢ଼ିଆ ଲାଗ୍ସି ବି। ମାନେ ନିଜେ ବନାବେ ଗୁଟେ ଅଲଗା ଏ, କିଛି ନାଇଁ ମିଶିଥାଏ। ଆଉ ବାହାରୁ ଘିନିକିନା ଆନଲେ ବହୁତ କିଛି ମିଶୁଛେ, କଲର୍ ଫଲର୍ ବହୁତ ଜିନିଷ୍ ଦେସନ୍। ତ ଏଇଥିରେ ଦେଖୁନ୍, ପୁରା ମସ୍ତ ହିସାବେ ହେଇଛେ। ନା, ନା, ନାଚ, ନା। ନାଚ ଲୋ। ଆମେ ତ ସଜନୀ ଲୋ ତୋର ଦିୱାନା, କାହିଁକିନା ଯେ କହୁଛି ସୁନା ନା ନା, ଲେଟି ଦେ ରେ, ପୁଲଟି ଦେ ରେ। ହେଇଗଲା। ତାର୍ପରେ ଏଇଟା ମତେ ଦେଖେଇ ଆନିଥିସି, ଦେଖ ପୁରା ଜରିରେ ଭରିଦେଲି, ପ୍ୟାକେଟ୍ ବନେଇ ଦେଇଛେଁ, କେନ୍ତା ହେଇଛେ ବୋଲିକିନା। ଆଉ ଏଇଟା ବିକଲେ ବି ଲୋକ୍ ନେଇଯିବେ ବୋଲିକିନା ମତେ ଦେଖାସି। ତ ଆକ୍ଚୁଆଲି ମାନେ କିନି ବିକଲେ ବି ଚଲବା, ବାକି କିନି ଖାଇବାର୍ ଲାଗି ହିଁ ବନେଇଛୁଁ, ବହୁତ ବଢ଼ିଆ ବନିଛେ। ଆଉ ଏଇଟା ଦେଖୁନ୍ କେନ୍ତା ଖେଲୁଛେ ବିଲେଇ ଯେ ଆମର୍, ଆଉ ତାକେ ଖାଇବାର୍ ଲାଗି ସେ କହେଲା କିନି, ତ ସେଥିର୍ଲାଗି ବୋଲିକିନା କିନି ସେ ଯାଇକିନା ଦିହେଁ ଲଟକି ଯାଇଛେ। ଆଉ ମାନେ ଯଦି କିନି ସାଦା ଭାତ୍ ଦେବ ବୋଲେ ଏନ୍ତା ରକମ୍ ତାର୍ ଚାଲିଥିସି ନ, ଆଉ ଯଦି ମାଛ କି ମାଂସ ଦେବ ବୋଲେ ଭାତ୍ ଆଗ ଖାଇଯିବା। ତ ଏଇଟା ତାର୍ ମସ୍ତି ଚାଲିଛେ ଆମର୍ ବିଲେଇର। ତ ସମସ୍ତେ ପଚରାସନ୍ କି ତମେ ତାକେ ଘରେ କେନ୍ତା ଇଏ କରସ? ତ ଦେଖ, ଯେନ୍ଟା ଆମେ ଖାଏସୁଁ ସେ ବି ସେଟା ନ ହିଁ ଖାଏସି। ତ ସେଥିର୍ଲାଗି ବୋଲିକିନା ନି ବାହାର ଜିନିଷ୍ କିଛି ଇଏ ନା କରେ, ତ ସେଥିର୍ଲାଗି ମାନେ ଭଲ୍ ଲାଗ୍ସି, ମାନେ କିଛି ଇଏ ନା ଲାଗେ କହୁନ୍ ତ। ଆଉ ତାକେ ଗୁଧାସୁଁ ବି। ଆପଣ ମାନେ ମୋର୍ ଯେନ୍ ମାନେ ଆଗର୍ ଭିଡ଼ିଓ ମାନେ ଦେଖିଥିବେ, ଜାନିଥିବେ କି ଆମେ ତାକେ ଭଲସେ ଗୁଧାସୁଁ ବିଲ। ଭିଡ଼ିଓ ଏତ୍କି ଆଏ, ତ ଚାଲୁନ୍ ଦେଖମା ଆମର୍ ଗାଁ ଯାତ୍ରା ଟିକେ।